ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ନମସ୍କାର। ଆଉ ଆମର ବ୍ଲଗରେ ମୁଇଁ ଆପଣମାନଙ୍କୁ ସ୍ୱାଗତ ଜଣାଉଛେଁ। ଚାଲୁନ୍ ଆଜିର ବ୍ଲଗକେ ଆରମ୍ଭ କର୍ମା। ତ ଆଜିର ବ୍ଲଗରେ ମୁଇଁ ଆପଣଙ୍କୁ କିଛିଟା କଥା ସେୟାର କରବି ଯେ ଆମେ ମୂଲରୁ ଯେନ୍ କଥା ଶୁନି ଆସିଥିସୁଁ, ଦେଖି ଆସିଥିସୁଁ, ସେଇଟା ହିଁ ଆମର ଦିମାଗରେ ରହିଯାଇଥିସି ଯେ ସେ ଜିନିଷଟା ସେନ୍ତା ବୋଲି। ସ୍ୱାଭାବିକ ବି ଏ, କିନ୍ତୁ ସେନ୍ତା କଥା ନୁହେଁ। ଯୁଗ ବଦଲୁଛେ, ଦୁନିଆ ବଦଲୁଛେ, ଲୋକର କାମ କରବାର ଷ୍ଟାଇଲ ବଦଲୁଛେ, ସବୁ କିଛି ବଦଲୁଛେ। ତ ଆମେ ସେଇ ଚେତନାରେ ରହିବାଟା ଠିକ୍ ନୁହେଁ। ଆମର ଚିନ୍ତାଧାରା ବଦଲିଲେ ହିଁ ସେଟା ଠିକ୍ ଏ। ତ ମୁଇଁ ଆପଣଙ୍କୁ କିଛିଟା କଥା ସେୟାର କରିବି। ଆଘେ ଆମର ଗାଁରୁ ପାଖେ ଗୁଟେ ଗାଁଟେ ଅଛେ, ମଝାପଡ଼ା ବୋଲିକିରି। ତ ସେ ଗାଁକେ ଆମେ 14-15ଟା ଝିଅ ସବୁଦିନ ଆମେ ହାଇସ୍କୁଲ ଟାଇମରେ ପଢ଼ବାର୍ ଲାଗି ଯାଉଥିଲୁ। ଆଉ ସେଟା ଆମର ବହୁତ ହାର୍ଡ ୱାର୍କ ଥିଲା। ଆଉ ମୋର୍ ଭଉଣୀକେ ତ ମୋର୍ ବାପା ଆମର ପରେ ମିଶନ ସ୍କୁଲରେ ସୁନ୍ଦରଗଡ଼ରେ ଦେଇ ଦେଇଥିଲେ। ଆଉ ହାଇସ୍କୁଲ ଟାଇମଟା ତ ସମସ୍ତଙ୍କର ଜୀବନର ଗୁଟେ ମେନ୍ ପାର୍ଟ ଏ, ଆଉ ବହୁତ ହିଁ ଭଲ୍ ଲାଗ୍ସି। ତ ଆମେ ତ କ୍ଲାସ୍ ସରେ, କ୍ଲାସ୍ ସରଲା ପରେ ରିସେସ୍ ଟାଇମରେ ସେଇ ଆମର୍ ସ୍କୁଲ ପାଖେ ମଝାପଡ଼ାର ଯେନ୍ ଗଭର୍ନମେଣ୍ଟ ହସ୍ପିଟାଲଟା ଅଛେ, ସେଇ ଆମର୍ ପାଖେ ହିଁ ଅଛେ ହସ୍ପିଟାଲଟା, ସରକାରୀ ହସ୍ପିଟାଲଟା। ତ ଆମେ ସିଆଡ଼େ ବୁଲି ଆସୁଁ। ସେ ପାଖେ କ୍ୱାର୍ଟର ସବୁ ସରକାରୀ କ୍ୱାର୍ଟର ଥିଲା ମେଡିକାଲର। ଆଉ ପିଜୁଲି ଗଛ, ପିଜୁଲି ଗଛ କହିଲେ ମାନେ ଆପଣମାନେ ବି ଦେଖିଲେ ବହୁତ ଖୁସି ହେବେ। ଷ୍ଟେଜ୍ ଗଛ ନୁହେଁ, ସେଟା ସବୁ ଦୋଲି ଭଳିଆ ଏରିଆଟେ ନଗର ଖାଲି ପିଜୁଲି ଗଛ ସବୁ ମାନେ ଥାଏ, ଯେନ୍ କି ଆମେ ବହୁତ ଦୁଲି ଚୁନୁ, ପିଜୁଲି ଖାଉଁ, ବହୁତ ଏନ୍ଜୟ କରୁଁ। ଆଉ ଆମର୍ ସାଙ୍ଗେ ଆଉ 10ଟା ଗାଁର ବି ସ୍କୁଲର ଝିଅମାନେ ଯେନ୍ ଆସୁଥିଲେ, ସମସ୍ତେ ସେ ଟାଇମରେ ସେ ଜାଗାରେ ଆମେ ବହୁତ ଏନ୍ଜୟ କରିଛୁଁ। ତ ତାର୍ ପରେ ସେଇ ପାଖେ ହସ୍ପିଟାଲରେ ଆମେ ହସ୍ପିଟାଲକେ ବୁଲି ଯାଉଁ। ଆଉ ସେଇ ହସ୍ପିଟାଲ ଭିତରେ ବି ଗୁଟେ ବଡ଼ ପିଜୁଲି ଗଛଟେ ଅଛେ ପୁରା ମିଡିଲ ଜାଗାରେ। ତ ମତେ ତ ଗଛ ଚଢ଼ା ନି ଆସେ, ବାକି ସାଙ୍ଗମାନେ ତୁଲିକିରି ଦଉଥିଲେ, ମୁଇଁ ବି ଖାଉଥିଲି, ସମସ୍ତେ ଖାଉଥିଲୁ, ବହୁତ ଭଲ ଲାଗୁଥିଲା। ଆଉ ଯେନ୍ ଅଶୋକ ସ୍ତମ୍ଭ ଥାଏ ସଟରଡେରେ, ସେଥିରେ ଅଶୋକ ସ୍ତମ୍ଭର ଥାକରେ ପାହାଚରେ ଆମେ ସବୁ ବସିକିରି ଖରା ତାପୁଥିଲୁ, ତ ବହୁତ ଭଲ ଲାଗୁଥାଏ। ତ ସେ ସବୁ କଥା ଲାଇଫରେ ତ କେବେ ପାସରି ନି ହେ। ତ ଏଇ ଦିନେ ଦୁଇ ଦିନ ହେଲା ମତେ ବହୁତ ଜର ଆନଲା, ତ ମୋର୍ ଭାଇ ମତେ ମେଡିକାଲ ନେଇଥାଏ। ଯେହେତୁ ସବୁବେଲେ ଆମେ ପ୍ରାଇଭେଟ ଚେକଅପ୍ କରସୁଁ, ତ ଇଟା କେନ୍ତା ଗଭର୍ନମେଣ୍ଟ ହସ୍ପିଟାଲକେ ଗଲୁ। ଆଉ ଗଲା ପରେ ମୁଇଁ ଯାହା ଦେଖିଲି, ମତେ ବିଶ୍ୱାସ ବି ନି ଲାଗଲା ଯେ କେତେ ବଦଲି ଗଲାନ ସତେ କହିକି। ତ ଫାର୍ଷ୍ଟ ଗଲି କି ମୁଇଁ ଗଣେଶ ଭଗବାନଙ୍କର ଷ୍ଟାଚୁଟେ ଆଗଲେ ଦେଖିଲି। ତ ସେଟା ଦେଖିଲା ପରେ ମୁଇଁ ନିଜକେ ଆଉ କଣ୍ଟ୍ରୋଲ କରି ନି ପାରଲି। ମତେ ଲାଗଲା ମୁଇଁ ବ୍ଲଗଟେ ଯେନ୍ତା ହଉ କରବି କହିକି। ତ ବହୁତ କିଛି ସୁନ୍ଦର ହେଇଯାଇଛେ, ତାର ସବୁ କିଛି ମାନେ ଗାର୍ଡେନିଂ କାମ, ଲୋକ୍ ବାକ୍ ସମସ୍ତେ ଚେଞ୍ଜ ହେଇଯାଇଛନ୍। ବାକି ଆଗେ ଗୁଟେ ନିଆଲିର ଡକ୍ଟରଟେ ଥିଲେ, ଯାହାକୁ କି ଆମେ ମୋର୍ ବାପାଙ୍କର ବେଲୁ ଚିହ୍ନି ଆସିଛୁଁ। ତ ତାଙ୍କର ସାଙ୍ଗେ କିଛି କଥା ହେଲୁ ଆଉ ଆସଲୁ, ଦେଖଲୁ, ବହୁତ ବଢିଆ ଲାଗଲା। ମତେ ବିଶ୍ୱାସ ନାଇଁ ଲାଗୁଥିଲା ଯେ ଏତ୍କି ମେଡିକାଲ ସବୁ ଚେଞ୍ଜ ହେଇଯାଇଛେ କହିକି। ବହୁତ ସୁନ୍ଦର ହେଇଛେ, ସବୁ କିଛି ବହୁତ ଚେଞ୍ଜ ହେଲାନ। ତ ମୁଇଁ ଆଉ କାଣା କହେବି? ତ ସେଟା ଦେଖିଲା ପରେ ମତେ ଲାଗଲା ଯେ ହଁ, ବ୍ଲଗିଂଟେ କରବାର କଥା କହିକିରି। ଆଉ ଗୁଟେ ସେ ଟାଇମରେ ଆମେ ଯେନ୍ ରାସ୍ତାରେ ଦେଇକିରି ଆସୁଥିନୁ, ଗୁଟେ ଝିଲ୍ ଟାଇପର ଅଛେ, ତ ମୁଇଁ ସେଟା ତ ଫଟୋ ଉଠେଇ ନି ପାରି, ଆଉ କେନ୍ ଦିନ ଆପଣମାନଙ୍କୁ ସେୟାର କରବି। ତ ସେ ରାସ୍ତାରେ ବି ମୋର୍ ଭାଇ ଆଜି ଯିମା କହି କହେଲା, ତ ଆସ୍ନୁ, ବହୁତ ଭଲ୍ ଲାଗଲା। ତ ସେ ସବୁ ମେଡିକାଲର ଫଟୋ କେନ୍ତା ଚେଞ୍ଜ ହେଇଛେ, କେତେ ସୁନ୍ଦର ଲାଗୁଛେ, ଆପଣମାନେ ବି ଦେଖିବେ ଭିଡିଓକେ ଦେଖିକିରି। ତ ସେ ସବୁ ଭିଡିଓ ମୁଇଁ ଆପଣମାନଙ୍କୁ ସେୟାର କରବି। ତ ଆମର ପାଖେ ଥିବା ସେ ଗାଁକେ ଆମେ ଯେନ୍ ପଢି ଯାଉଥିଲୁ, ଗାଁର ନାଁ ହଉଛେ ମଝାପଡ଼ା। ଯଦି ଭିଡିଓ କିଏ ଦେଖୁଥିଲେ ତ ଜାନିପାରୁଥିବେ, ନିଶ୍ଚୟ ଖୁସି ଲାଗ୍ବା। ଆଉ ରହୁଛେଁ ତେନେ, ଇଟା ଥିଲା ଆଜିର ଭିଡିଓ। ତ ଆମର ଭିଡିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ। ରହୁଛେଁ ତେନେ, ଫିର୍ ଭେଟ୍ ହେମା ଏନ୍ତା କିଛି ଭିଡିଓ ନେଇକି। ବାଏ। ଦେଖୁନ୍ କେତେ ସବୁ ଚେଞ୍ଜ ହେଇଯାଇଛେ। ଆଉ ଆମେ ସବୁ ଆଗେ ଇନେ ହାଇସ୍କୁଲ ପାଖେ ଅଛେ ପଢୁଥିଲୁ ବେଲେ ସବୁ ଜାଗାକେ ଆମେ ବୁଲି ଆସୁଥିଲୁ। ତ ସେଥିଲାଗି ମୁଇଁ ସବୁ ଭିଡିଓ ଟିକେ କରି ପକେଇଛେଁ ଆଉ ବହୁତ ଖୁସି ଲାଗୁଛେ ସବୁ ଦେଖିକି। ରାସ୍ତା ଦେଖବାର୍ ଲାଗି ବାଟେ ପଲେଇ ଆସିଲୁ ଆମେ। ସବୁ ଦିନ ଆମେ ନି ଆଇସି, ତ ଦୁଇ ଭାଇ ବହେନ ଭାବଲୁ ଯେ ଟିକେ ଇ ରାସ୍ତାରେ ଆସୁ କରିକିରି।